ଜୟ ଜଗନ୍ନାଥ ସାଙ୍ଗମାନେ, ତମେ ସମସ୍ତେ କେନ୍ତା ଅଛ? ସବୁଥିରୁ ପହିଲା ମୁଇଁ ଆପଣ ସମସ୍ତଙ୍କୁ କ୍ଷମା ମାଗୁଛେଁ, କାଁ କରିକି କିଛି ଦିନ ହେଲାନ ମୋର୍ ଦିହି ବିଲକୁଲ ବି ଠିକ୍ ନାଇଁ ଥାଇ, ସେଥିଲାଗି ମୁଇଁ ଭିଡ଼ିଓ ଅପଲୋଡ଼ କରି ନାଇଁ ପାରୁଥାଇ। ବାକି ଆପଣମାନେ ମତେ ଯେନ୍ତା ଭଲ୍ ପାଇବାର୍ ଦେଇଛନ୍, ସେଥିଲାଗି ବହୁତ ବହୁତ ଧନ୍ୟବାଦ। ବାକି ଇହାଦେ ମୋର୍ ଦିହି ଟିକେ ଠିକ୍ ଅଛି, ସେଥିଲାଗି ମୁଇଁ ଆପଣମାନଙ୍କର ସାଙ୍ଗେ ଗୁଟେ ହେଲ୍ଦି ରେସିପିଟେ ସେୟାର କରୁଛେଁ, ଯେନ୍ଟାକି ମୁଇଁ ଇହାଦେ ମୋର୍ ମର୍ଣ୍ଣିଂ ବ୍ରେକଫାଷ୍ଟରେ ଏଡ଼୍ କରିଛେଁ। ଏଇଟା ଖାଇବାର୍ ଲାଗି ବହୁତ ଟେଷ୍ଟି ବି ଆଏ, ଆଉ ଆମର୍ ଦେହର୍ ଲାଗି ତ ବହୁତ ହେଲ୍ଦି ଆଏ। ତ ଆଜି ଆମେ ଘରେ କେନ୍ତା କରି ମୁଗ୍ରୁ ଗଜା ତିଆରି ହେବା, ଆଉ ସେଟାକେ ଗୁଟେ କେନ୍ତା କରି ଆମେ ଆମର୍ ମର୍ଣ୍ଣିଂ ବ୍ରେକଫାଷ୍ଟରେ ପୁରା ଟେଷ୍ଟି ହିସାବେ ଖାଇପାରମା, ସେଟା ମୁଇଁ ବତାମି। ଆଉ ଏଥିରେ ମୁଇଁ କିଛି ବହୁତ ସିମ୍ପଲ୍ ଟିପ୍ସ ଦେଇଛେଁ, ଯେନ୍ଟାକି ଇଥିର୍ ଲାଗି ବହୁତ ଇମ୍ପୋର୍ଟାଣ୍ଟ ଏ। ତ ଭିଡ଼ିଓଟା ସ୍କିପ୍ ନାଇଁ କରବେ ଆଉ ପୁରା ଦେଖିବେ। ତ ସବୁଥିରୁ ପହେଲା ଆମକୁ ମୁଗ୍ରୁ ଗଜା ତିଆରି କରବାର୍ ଲାଗି ପହେଲା ମୁଗ୍ ଦରକାର। ତ ଇଟା ମୁଇଁ ମୁଗ୍ 1 କପ୍ ନେଇଛେଁ। ଇ ମୁଗ୍କେ ଇହାଦେ କାଣା କର୍ମା ଆମେ, ଗୁଟେ କଂସାରେ ଦେଖ, ଏଟାକେ ମୁଇଁ ଦେଇଦେଲି, ଆଉ ଇଥିରେ ମୁଇଁ ପାଣି ଏଡ଼୍ କର୍ମି। ପାଏନ୍ କେତ୍କିରି ଦେମା, ଯେନ୍ତାକି ମୁଗ୍ଟା ବୁଡ଼ିକି ରହିପାରୁଥିବା। ଇ ସବୁକେ ଇହାଦେ ମୁଇଁ ମୋର୍ ହାତେ ମିକ୍ସ କରିଦଉଛେଁ, କାଁ କରି ମୁଗ୍ ସବୁ ମିଶିଯିବା ପାଣି ସାଙ୍ଗେ। ଇହାଦେ ଗୁଟେ କଭରଟେ ଦେଇକରି ଏଟାକେ ଆମେ ପୁରା ରାତି ସାରା ଛାଡ଼ିଦେମା। ଦେଖ, ତାର୍ ଆର ଦିନ ଇଟା ମୁଇଁ ବେଲହୁ ବେଲେ ଇଟା ଖୁଲିକରି ତାର୍ ଖାପନି ତମକୁ ଦେଖାମି ଯେ ଆମର୍ ମୁଗଟା କେତ୍କିରି ବତରିଆ ହେଇଛେ ଯେ। ତ ଦେଖ, ଇହାଦେ ମୁଇଁ ଇତାର୍ କଭର୍ ଖୁଲିକରି ତମକୁ ଦେଖଉଛେଁ। ଦେଖ, ମୁଗ୍ ସବୁ ଇନୁ ଟିକେ ଟିକେ ଫୁଲି ଯାଇଛେ, ଆଉ ଏଥିରୁ ଟିକେ ଟିକେ ଗଜା ବି ବାହାରିଛେ। ଇ ସମୟରେ ଆମେ କାଣା କର୍ମା, ଏଥିରେ ଯେନ୍ ପାଣି ଅଛେ, ଇ ସବୁ ପାଣିକେ ଆମେ ଗୁଟେ ପ୍ଲେଟ୍ରେ କାଢ଼ିଦେମା। ଦେଖ, ଇନୁ ମୁଗ୍ର ପାଣିକେ ଗୁଟେ ପ୍ଲେଟ୍ରେ କାଢ଼ି ଦଉଛେଁ। ତ ସବୁ ମୁଗ୍କେ ଦେଖ, ମୁଇଁ ପାଣିରୁ କାଢ଼ିଦେଲି। ଏବେ ଇତାକେ ଫେର୍ ଆମେ ଗୁଟେ କଭରଟେ ଦେଇଦେମା ଇତାର୍ ଉପରେ, ଆଉ ତାକେ ପୁରା ରାତି ସାରା ଛାଡ଼ିଦେମା। ତାର୍ ଆର ଦିନ ଦେଖ, ଇଟା ମୁଇଁ ଖୁଲିକରି ଦେଖଉଛେଁ, ମୁଗ୍ରୁ ସବୁ ଗଜା ବାହାରି ଯାଇଛେ। ଆଉ ଦେଖବାର୍ ଲାଗି ବି କେତେ ସୁନ୍ଦର ଦିଶୁଛେ ନା? ଇ ଗଜା ମୁଗ୍ଟା ଆମର୍ ଦିହିର୍ ଲାଗି ପୁରା ବହୁତ ହେଲ୍ଦି ଏ। ତ ଇହାଦେ ଚାଲ ଏଟାକେ ଗୁଟେ ସିମ୍ପଲ୍ ହିସାବେ, ଗୁଟେ ହେଲ୍ଦି ହିସାବେ ଆମେ ତାକେ ଫ୍ରାଏ କର୍ମା। ଫ୍ରାଏ କଲା ବେଲେ ମୁଇଁ ଏଥି ବହୁତ ବଢ଼ିଆ ଟିପ୍ସ ଗୁଟେ ଦେମି, ଯେନ୍ଟାକି ଆମର୍ ଇ ମୁଗ୍ର ଫାଇବର୍କେ ନଷ୍ଟ ବି ନାଇଁ କରେ ଆଉ ଟେଷ୍ଟି ବି ଲାଗ୍ବା। ତ ଭିଡ଼ିଓଟା ବିଲକୁଲ ବି ସ୍କିପ୍ ନାଇଁ କରିବେ। ତ ଇନୁ ମୁଇଁ ଦେଖ, ସେ ଯେନ୍ ମୁଗ୍ ରଖିଛେଁ, ସେ ମୁଗ୍କେ ଭଲ୍ କରି ପହଲା ଧୁଇଦେମି ଇନୁ। କାଁ କରି ଗୁଟେ ରାତି ଆମେ ଛାଡ଼ି ଦେଇଛୁଁ ବେଲେ ତାର୍ ଗୁଟେ ସ୍ମେଲ୍ ଆଏସି ଯଦି ନା ଧୁଇମା ବେଲେ। ତ ଏଟାକେ ଭଲ୍ କରି ଧୁଇଦେମା ଆଉ ଗୁଟେ ପ୍ଲେଟ୍ରେ ଇ ସବୁକେ ଆମେ କାଢ଼ିଦେମା। ଇ ସମୟରେ ମୁଗ୍କେ ବେଶୀ ତାର୍ ମାନେ ଜାକି କରି ନାଇଁ ତମେ ଧୁଇବ, ତାର୍ ମାନେ ଧୀରେ ଧୀରେ ଆସ୍ତେ ଆସ୍ତେ ଧୁଇବ, କାଁ କରି ସେଥିରେ ଗଜା ମାନେ ନାଇଁ ତ ଛିଡ଼ି ଛିଡ଼ି ଯିବା। ଆଉ ଗଜା ଛିଡ଼ି ଗଲେ ଭାଜଲା ବେଲେ କ୍ରଞ୍ଚି ନାଇଁ ଲାଗେ, ତାର୍ ମଜାଟା ନାଇଁ ଆସେ। ତ ଦେଖ, ମୁଇଁ ସବୁ ଇଟା ମୁଗ୍ ସବୁକେ କାଢ଼ିଦେଲି ଗୁଟେ ପ୍ଲେଟ୍ରେ। ଇହାଦେ ଚାଲ ଗ୍ୟାସ୍ ଅନ୍ କରିକରି ମୁଇଁ ଗୁଟେ କଢ଼େଇଟେ ବସେଇଛେଁ ଇଟା। ଇହାଦେ ମୁଇଁ ସୁରଷୋ ତେଲ୍ ଏଥି ଅଧା ଚାମଚ ଦେଇଛେଁ। ତେଲ୍ ଇନୁ ବିଲକୁଲ ବି କମ୍ ନେବେ। ଇଟା ସୁରଷୋ ଅଧା ଚାମଚ ଏଡ଼୍ କଲି। ସୁରଷୋ ଦେଖ ଇନୁ ଫୁଟିଗଲାନ। ଇଟା ମୁଇଁ କଞ୍ଚା ମିର୍ଚା ଦୁଇଟା ଏଥିରେ ଏଡ଼୍ କରୁଛେଁ। କଞ୍ଚା ମିର୍ଚା ଦେଇଦେଲି। ଇହାଦେ ଯେନ୍ ଆମର୍ ପାଖେ ମୁଗ୍ ଅଛେ, ଗଜା ମୁଗ୍, ସେ ଗଜା ମୁଗ୍କେ ଆମେ ଏଥିରେ ଏଡ଼୍ କରିଦେମା। ଆଉ ଇନୁ ଇମ୍ପୋର୍ଟାଣ୍ଟ ଜିନିଷ୍ ଆଉ ଗୁଟେ ହେଲା କାଣା, ଯେନ୍ଟାକି ଆମେ ଗ୍ୟାସ୍ର ଫ୍ଲେମ୍କେ ଇନୁ ହାଇ ରଖମା। ବିଲକୁଲ ବି ଇନୁ ତମେ ମିଡ଼ିୟମ୍ରେ କି ଲୋରେ ନାଇଁ ରଖବେ। କାଁ କରି ଇଟା ହଉଛେ ଏଥିରେ ମେନ୍ ଇମ୍ପୋର୍ଟାଣ୍ଟ ଜିନିଷ୍। ମୁଗ୍ ସବୁ ଇନୁ କାଣା ହେବା, ସିଝିଯିବା ବେଶୀ, ଯେନ୍ଟାକି ତାର୍ ଯାହା ଫାଇବର୍ ଅଛେ ସବୁ ନଷ୍ଟ ହେଇଯିବା, ଆମର୍ ଦେହର୍ ଲାଗି ବିଲକୁଲ କାମ୍ ବି ଆଉ ବେଶୀ ନା ଆସେ। ତ ଇନୁ ମୁଇଁ ବିନ୍ ନୁନ୍ ଅଧା ଚାମଚ ଦେଲି, ଆଉ ଇ ସବୁକେ ଭଲ୍ କରି ଟିକେ ମିକ୍ସ କରିଦେମି। ଇନୁ ଆମକୁ ବେଶୀ ଭାଜବାର୍ ନାଇଁନ, ମାତ୍ର 2 ମିନିଟ୍ ଭାଜମା, ହାଇ ଫ୍ଲେମ୍ରେ ରଖିକରି ଇଟାକେ ଭାଜମା ଆମେ। ଦେଖ, ତାର୍ ପାଣି ଅଂଶ ସବୁ ମରିଗଲାନ, ବସ୍ ଏତ୍କିରି ହେଇଗଲା। ଇହାଦେ ଆମେ ଗ୍ୟାସ୍କେ ବନ୍ଦ କରିଦେମା। ଇନୁ ଯଦି ତମେ ବେଶୀ ଭାଜଲ ମୁଗ୍କେ, ଏଟା ବିଲକୁଲ ବେକାର ହେଇଗଲା, ତାର ସବୁ ଫାଇବର୍ ବି ନଷ୍ଟ ହେଇଯିବା ଆଉ ଖାଇବାର୍ ଲାଗି ବିଲକୁଲ ବି କ୍ରଞ୍ଚି କି ଟେଷ୍ଟ ନାଇଁ ଲାଗେ। ତ ଦେଖ, ଇନୁ ଆମର୍ ସୁପର ଆଉ ହେଲ୍ଦି ଟେଷ୍ଟି ଗଜା ମୁଗ୍ ପୁରାପୁରି ରେଡ଼ି ହେଇଗଲାନ। ଏଟାକେ ମୁଇଁ ଗୁଟେ ପ୍ଲେଟ୍ରେ ବାହାର କରିକରି ତମକୁ ମାନଙ୍କୁ ଦେଖଉଛେ। ଆପଣମାନେ ବି ଇ ଗଜା ମୁଗ୍କେ ସକାଲେ ଜଲଖିଆରେ ଖାଇପାରବେ କି ସନ୍ଧ୍ୟାରେ ଚା ସାଙ୍ଗେ ବି ସ୍ନାକ୍ ହିସାବେ ନେଇପାରବେ। ଆଉ ଯେନ୍ମାନେ ୱେଟ୍ ଲସ୍ କରବା ଲାଗି ଚାହୁଁଛନ୍ କି ଫିଟ୍ ରହେବା ଲାଗି ଚାହୁଁଛନ୍, ସେ ତାକର୍ ଲାଗି ତ ଇଟା ଗୁଟେ ବେଷ୍ଟ ଅପସନ୍ ଆଏ। ତ ଆଜିର ଇ ଭିଡିଓଟା ଆପଣମାନଙ୍କୁ କେନ୍ତା ଲାଗଲା, ମତେ କମେଣ୍ଟ କରିକିରି ନିଶ୍ଚୟ ଜଣାବେ। ମୋର୍ ଦିହିଟା ଖରାପ ଥିଲା ଟାଇମ୍ରେ ବି ଆପଣମାନେ ମତେ ଯେନ୍ ସପୋର୍ଟ କରିଛନ୍, ସେଥିଲାଗି ବହୁତ ବହୁତ ଧନ୍ୟବାଦ ସାଙ୍ଗମାନେ। ଯଦି ଆଜିର ଭିଡିଓଟା ଭଲ୍ ଲାଗଲା, ତାହେଲେ ମତେ ଗୁଟେ ଲାଇକ୍ କରବେ ଆଉ ଚ୍ୟାନେଲ୍କେ ସବସ୍କ୍ରାଇବ୍ କରବେ ଆଉ ଆମର୍ ନିଶା କୁକିଂ ଚ୍ୟାନେଲ୍ ପରିବାର ସାଙ୍ଗେ ଯୋଡ଼େଇ କରି ରହିବେ। ତ ଫିର୍ ଦେଖା ହେବା ସାଙ୍ଗମାନେ ଆଉ ଗୁଟେ ବଢ଼ିଆ ମଜେଦାର ଭିଡିଓ ସାଙ୍ଗେ। ସେତେବେଲେ ଯାଏ ସବେ ଭଲରେ ଥିବେ, ସୁସ୍ଥ ଥିବେ। ଜୟ ଜଗନ୍ନାଥ।